ପାଏନ୍ ଦେବାଟା। ଆମ ଗାଈ ତ ଅଛି ବୋଲେ ଦେବାକେ ପଡ଼ବା, ସେ ଭୁକେ ଶୁଷେ, ଆମେ ତ ଭୁକେ ଶୁଷେ ହେଲେ ଚଲବା ହେଲେ ଗାଈ ନାଇଁ ହେବାର ଅଛି। ପାଏନ୍ ପକେଇ ଦେବା, ଇଏ ପକେଇ ଦେବା ପାଣି। ଆଚ୍ଛା, ଇଆଡ଼େ କର। ପିଇ ନାଇଁ ପାରୁଛେ, ଟିକେ ଜାଗା ଛୋଟ୍ଟା ନା, ସେଥିର୍ କାଜି। ଏନ୍ତା ଅଛେ ଗାଏ। ଚାର୍ ପାଞ୍ଚଟା ଗୁଟେ ଇଏ କ୍ଲିୟର୍ କରିଦେଇଥିମୁ, ତାପରେ ସିଝା ହେବା ଧାନ୍ କାଲ୍‌କେ। ଦେଖ। ହାଏ ଗାଇଜ୍, ଅଲରେଡ଼ି ଦେଖ, ମୁଇଁ ଜୋରରୁ ପାଏନ୍ ବୋହିକରି ପୁରା ଡାଇରେକ୍ଟ ସିଧା ପଲେଇ ଆସ୍ଲି। ଆଉ ଡ୍ରମ୍‌ରେ ଏଛେନ୍ ପାଏନ୍ ଭର୍ତ୍ତି କରମି। ପୁରା ଗୁଟେ ଡ୍ରମ୍ ଭରବା ଅଛେ, ଯେନ୍ତା କି ପୁରା ଦୁହରେ ଦୁହରେ ମତେ ସବୁ ଦୁହରାବାକେ ପଡ଼ବା ଏନ୍ତା। Hi guys, welcome back to my new vlogs. ଆଜି ଆମର୍ ଧାନ୍ ସିଝା ଚାଲିଛେ ଖେତ୍‌ରେ। ତ ଆଜି ଭ୍ଲଗ୍ ବହୁତ ଭଲ୍ ଲାଗ୍ବା, ଇଣ୍ଟରେଷ୍ଟିଂ ଲାଗ୍ବା, ବଢ଼ିଆ ଲାଗ୍ବା। Like, share, comment and subscribe କରିଦେଇଥିବ। ଆଜି ଆମର୍ ଦେଖମା ଫୁଲ୍ ଭ୍ଲଗ୍ ଆସ୍ବା ଆଜି ଆମର୍ ଧାନ୍ ସିଝା ଭ୍ଲଗ୍। ଆଜି ଧାନ୍ ସିଝାମୁ, କାଲ୍‌କେ ପରଦିନ୍‌କେ 2-3 ଦିନ୍ ପୁରା କଣ୍ଟିନ୍ୟୁ ଧାନ୍ ସିଝା ଭ୍ଲଗ୍ ଆସ୍ବା। ତ କଣ୍ଟିନ୍ୟୁ ଭ୍ଲଗ୍ ନେ ଲାଗି ରହ, ଭ୍ଲଗ୍‌ଟା ବହୁତ ଇଣ୍ଟରେଷ୍ଟିଂ ହେବା। ଇନୁ ମୁଇଁ ଏବେ ବର୍ତ୍ତମାନ ଆମର୍ ଡ୍ରମ୍‌ରେ ପାଏନ୍ ଦୁହରଉଛେଁ, ଆଉ ପାଏନ୍ ଦୁହରେଇ କରି ଆନିକରି ସେନେ ରଖ୍‌ମି, ଆଉ ତାପରେ ଯାଇକରି ଧାନ୍ ସିଝା ଷ୍ଟାର୍ଟ କର୍ମୁ। ତ ଧାନ୍ ମାନେ ଉଡ଼ା ହେଇଛେ, ଧାନ୍ ବସ୍ତାନେ ବି ଫଟାଫଟ୍ ଭରି କରି ନିଆ ହେବା ଘରକେ। ତ ଦେଖମା ଚାଲେ, ଆଜ୍ କଳାହାଣ୍ଡି ଉତ୍ସବ ଅଛେ, 27ତମ କଳାହାଣ୍ଡି ଉତ୍ସବ ବ୍ଲକ ସ୍ତରୀୟ ଆଜ୍ ରାମ ଦୁର୍ଗା ମାଧବ ହାଇସ୍କୁଲରେ ହେବା। ତ ଦେଖମା ଚାଲେ, ଫୁଲ୍ ଭିଡ଼ିଓ ଇଣ୍ଟରେଷ୍ଟିଂ ଲାଗ୍ବା। ଛୋଟ୍ ଛୋଟ୍ କୁନି କୁନି କଳାକାର ମାନେ ଆସବେ, ତାକର୍ ଡ୍ୟାନ୍ସ ମାନେ କରବେ, ପ୍ରଦର୍ଶନ ଦେଖାବେ, ବହୁତ ବଢ଼ିଆ ଲାଗ୍ବା। ରାମପୁର ଯିମା ଚାହେଲେ ଆଜ୍ ସନ୍ଧ୍ୟା 5 ବଜେ। ତ କଣ୍ଟିନ୍ୟୁ ଭ୍ଲଗ୍ ନେ ଲାଗି ରହ, ବଢ଼ିଆ ଲାଗ୍ବା। ଏଟା ଆମର୍ ଡ୍ରମ୍, ଏ ଡ୍ରମ୍‌ରେ ଆମେ ପାଣି ପୁରା ଫୁଲ୍ କରି କରି ଭରବାର ଅଛେ ଗୁଟେ ଥର, ବହୁତ ଦୂର ଆନି କରି ପାଣି। ଇନେ ଦେଖ, ଏତେ ପାଣି ଆସିଛେ, ଏଟା ଟୋଟାଲ୍ ଅଲରେଡ଼ି ଦୂରେ ସାରିଲୁ ନା। ତ ଏନ୍ତା ସବୁ ଅଛେ, ମୋର୍ ବାଇକ୍ ସେନେ ରଖିଦେଇଛେ ମୁଇଁ। ଏନ୍ତା ଅଛେ ଜାଗା ମାନେ କିଛି। ଇନେ ଗାଏ ପଟେ ବି ଅଛେ, ଆମ ଦାଦା ଘରେ ଯେନେ ବାନ୍ଧସନ୍ ଗାଏ। ତ ଦେଖୁଥିବେ ଏଇଟା ସବୁ ଏନ୍ତା ସବୁ ନଜାରା ଅଛେ ଆରୁ। ତ ଗାଇଜ୍, ବର୍ତ୍ତମାନ ମୁଇଁ ଏବେ ଯେନ୍ତା ଟ୍ରାକ୍ଟର ହୁରି ରାସ୍ତାରେ ଚାଲି ଚାଲି ଯାଉଛେଁ ଜୋରକେ ପାଏନ୍ ଆନବାକେ। ଆଉ ମୋର୍ ପାଖେ ତ ଭାର୍ ନାଇଁନ, ଭାର୍ ଥିଲା, ବର୍ତ୍ତମାନ ସେ ଭାର୍ଟା ଅଲଗା କିଏ ଗୁଟେ ନେଇ ଯାଇଛନ୍, ଆନଲା ପରେ ଭାର୍ରେ ଦୁହରାମି। ଏବେ ମତେ ଗରିଆରେ ଏକା ମୋର୍ ଖନ୍ଦେ ବୋହି କରି ଦୁହରାବାକେ ପଡ଼ବା। ଚલો ତାହେଲେ କଣ୍ଟିନ୍ୟୁ ଭ୍ଲଗ୍ ନେ ଲାଗି ରହ। ମୁଇଁ ଜୋରକେ ଯାଉଛେଁ ଆଉ ପାଏନ୍ ଆନମି, ପାଏନ୍ ଆନବାରଟା ଦେଖମା। ତାପରେ ଭଲ୍ ଲାଗ୍ବା ଭିଡ଼ିଓ, ଲାଇକ୍, ସେୟାର, କମେଣ୍ଟ କରବ ନିହାତି। ଯିବାର ରାସ୍ତା ଜୋରକେ ଦେଖ, ଏଇଟା ସବୁ ପୁରା ଚାଲି ବି ନାଇଁ ହେବାର୍, ପୁରା ତସି ଦେଇଛନ୍ ସବୁ ରାସ୍ତାକେ ଅଛେ, ଏନ୍ତା ଚାଲି ଦେଇଛନ୍। ସେଟା ହଉଛେ ଜୋର୍, ଆମର୍ ନାଲା ଯେନ୍ଟା ବସନ୍। ତ ଏନ୍ତା ସବୁ ଅଛେ। ତାହେଲେ ଚଲ ଜୋରକେ ଯିମା, କଣ୍ଟିନ୍ୟୁ ପାଏନ୍ ବୋହି କରି ଆନମା। ତ ଗାଇଜ୍, ଦେଖୁଥିବେ, ଏଇଟା ସେ ଜୋର୍, ମୁଇଁ ଯେନ୍‌କେ ପାଏନ୍ ନେବାକେ ଆଇଛେଁ। ଏଇଟା ଦେଖ, ପାଣି ସବୁ ଏନ୍ତା ଅଛେ। ଏଇଟା ନତେ ଆମେ ଜୁମ୍ କରି କରି ବି ଦେଖେଇ ଦଉଛେଁ ପାଖ୍‌କେ। ଏଇଟା ସବୁ ଏନ୍ତା ଅଛେ। ଇଆଡ଼େ ବି ଦେଖ, ଏଇଟା ସବୁ ନଜାରା ଅଛେ। ବହୁତ ସୁନ୍ଦର ବ୍ୟୁଟିଫୁଲ୍ ଲୋକେସନ୍ ମାନେ ବଢ଼ିଆ ଅଛେ। ଗଛ ପତର୍ ନୁ ପୁରା ସବୁ ପୁରା ଗ୍ରୀନ୍ ହେଇଯାଇଛେ, ପୁରା ମସ୍ତ ଅଛେ। ଆଉ ଏଇଟା ସେଟା ଯେନ୍ଟା କି ମୁଇଁ ପାଏନ୍ ଦୁହରଉଛେଁ ଗରିଆରେ ଖନ୍ଦେ ବୋହି କରି, ଏବେ ମୁଇଁ ବୋହି କରି ନେମି ସିଧା। ଦେଖମା ଚଲ, କଣ୍ଟିନ୍ୟୁ ଲାଗି ରହ ଭ୍ଲଗ୍‌ରେ, ବହୁତ ଇଣ୍ଟରେଷ୍ଟିଂ ହେବା। ତ ଭାଇମାନେ ସବୁ, ଏନ୍ତା ଦେଖ, ମୁଇଁ ଗରିଆରେ ଉଠାଲି ଆଉ ଡାଇରେକ୍ଟ ମୁଇଁ ଖନ୍ଦେ ବୋହି କରି ଯିମି, କାହିଁକି ନା ଆମର୍ ନେ ସେ ଟିନ୍ ମାନେ ଯେନ୍ଟା ଅଛେ ସବୁ ଅଲ୍ ନେଇ ଆନବାର୍, ଆମେ ତ ଗରିଆ ଆନିଥିନୁ, ତ ମତେ ହିଁ ଗରିଆରେ ବୋହିବାକେ ପଡ଼ୁଛେ। ଭିଡ଼ିଓ ଯଦି ଭଲ୍ ଲାଗଲେ ଗୁଟେ ଲାଇକ୍ କରିଦେବେ, କମେଣ୍ଟ ଗୁଟେ ପ୍ୟାରା ସା ଦେଇଦେବେ ଭାଇ। ତ କାଣା କର୍ମା ଭାଇ, ସବୁ ଦେଖ ମୁଇଁ କେନ୍ତା ବୋହିଛେଁ ଦେଖ। ଅଛେ, ଦେଖି ଯିମା। ଗରିଆରେ ପୁରା କଣ୍ଟିନ୍ୟୁ ତାହେଲେ। ଏନ୍ତା ସବୁ ମତେ ଖନ୍ଦେ ବୋହି କରି ନ ଦୁହରାବାକେ ପଡୁଛେ ପାଏନ୍ ଆମର ଅଲରେଡ଼ି ଧାନ୍ ଦୁହରା ସିଝାବାର୍ କାଜି। ଆଉ ଯେନ୍ଟା ବି ତ ଟିକେ ପ୍ରୋବ୍ଲେମ୍ ଅଛେ, ଘରେ କିଏ ବି ନାଇନ, ମୁଇଁ ଜଣେ ଲୋକ୍, ତ ହେଥିର୍ କାଜି ମତେ ଏନ୍ତା ବୋହି କରି ଏକା ନେବାକେ ପଡୁଛେ ଅଲରେଡ଼ି ନେ। ଦେଖୁ ତ ଏନ୍ତା ସବୁ ଅଛେ, ମୁଇଁ ଏନ୍ତା ବୋହି କରି ସବୁ ଏନ୍ତା ଦୁହରାମା। ଆଡ଼େ ଆମର ଜାଗା। ତାହେଲେ କଣ୍ଟିନ୍ୟୁ ଲାଗି ରହ, ମୁଇଁ ଦୁହରା କରି ନେଇକରି ସିଧା ଡାଇରେକ୍ଟ ଡ୍ରମ୍‌ରେ ଭରୁଛେଁ। ହଁ ଗାଇଜ୍, ତ ଡାଇରେକ୍ଟ ମୁଇଁ ଜୋର୍‌ନୁ ପୁରା ବୋହି କରି ପଲେଇ ଆସ୍‌ନି ସିଧା ସିଧା। ଆଉ ଦେଖୁଥିବେ ଏଇଟା ଯେନ୍ଟା କି ଗରିଆରେ ଧରି କରି ପଲେଇ ଆସିଛେଁ। ଆଉ ଏନ୍ତା ଦୁହରେ ଦୁହରେ କରି ପୁରା ଗୁଟେ ଡ୍ରମ୍ ପୁରା ଭର୍ତ୍ତି କରବା ଅଛି। ତାପରେ ଯାଇକରି କାଲ୍‌କେ ଆମେ ଧାନ୍ ସିଝାମୁ। ଆଜି ତ ଧାନ୍ ନାଇଁ ସିଝା ହେ, ଯେନ୍ ସବୁ ଜିନିଷ୍‌କେ ରେଡ଼ି ଫେଡ଼ି କରାହେବା, ଧାନ୍ ମାନେ ଏନ୍ତା ପଡ଼ିଛେ ଇଆଡ଼େ ସିଆଡ଼େ ହେଇକରି ବସ୍ତାନେ। ତ ଚାଲ ଦେଖମା ତାହେଲେ କଣ୍ଟିନ୍ୟୁ। ଏଇଟା ଦେଖ, ଏତ୍‌କି ଡ୍ରମ୍‌ରେ ଫୁଲ୍ ବି ନାଇଁ ହେବାର୍, ହାଫ୍ ହେଇଯାଇଛେ। ତ ତାକେ ଫୁଲ୍ କରବାକେ ପଡ଼ବା। ଚલો ତାହେଲେ ଦେଖମା, ଏନ୍ତା ମତେ ସବୁ ଦୁହରାବାକେ ପଡ଼ବା ଏନ୍ତା। ଦେଖଲ, ଏନ୍ତା ସବୁ ଦୁହୁରା ବାଗି ପଡୁଛେ ଧାନ୍। ତାପରେ ଚଲୋ, କଣ୍ଟିନ୍ୟୁ ବ୍ଲଗ୍ ନେ ରହିଲ। ତ ଗାଇଜ୍, ଅଲରେଡ଼ି ଦେଖ, ଡ୍ରମ୍ ଭର୍ତ୍ତି ହେଇ ସାରଲା। ଜୋର୍ ମୁଇଁ ଦୁହୁରେ ଧାନ୍ ପୁରା, ଯେନ୍ଟା କି ପାଏନ୍ ପୁରା ଫୁଲ୍ କରି ଦୁହୁରେ ସାରନି ପୁରା ଗୁଟେ ଗୁଟେ। ଦେଖ, ଏନ୍ତା କିଛି ଅଛେ ଆମର୍ ଯେନ୍ଟା ଡ୍ରମ୍। ଦେଖ, ପୁରା ଅଲରେଡ଼ି ପୁରା ଫୁଲ୍ ପାଏନ୍ ଭର୍ତ୍ତି, ଇନେ ବି ଭର୍ତ୍ତି, ଆଉ ଗୁଟେ ଜାଗାନେ ବି ଭର୍ତ୍ତି କରାହେଇଛେ। ଏଇଟା ଗୁଟେ ଦେଖ, ଗଞ୍ଜ ପୁରା। ଏବେ ମୁଇଁ ଯେନ୍ ଗାଏ ଗୁଟେ ବାନ୍ଧା ହେଇଛେ, ତାକେ ବହୁତ ଜୋରରେ ଶୋଷ ହଉଛେ, ଗାଁ ଗାଁ କରୁଛେ, କାନ୍ଦୁଛେ। ସେଟା ମୁଇଁ ଦେଖ, ଜୁମ୍ କରିଦଉଛେ ଗାଏକେ, ପାଏନ୍ ଗୁଟେ ଦେସି ଗୁଟେ ଯେନ୍ ବକେଟ୍। ତାପରେ ପଲାମା ଡାଇରେକ୍ଟ ସିଧା ଘରକେ, ଆଉ ଘରେ ଦେଖମା ପୁରା ଗୁଟେ ଡ୍ରମ୍। ଏଟାକେ ଆମେ ନେଇକରି ଗାଏକେ ଦେମି। ଗାଏକେ ଦେବାଟା ବହୁତ ଭଲ୍ କଥା, ପୁଣ୍ୟ କାମଟେ। ଗାଏକେ ଦେମି ମୁଇଁ ପାଣି। ଗାଏ ଦେଖ, ତ ବଡ଼ ଜାଗା ନାଇଁ ନା, ତ ହେଥିକେ ଛୋଟ ଜାଗାରେ ବି ଦେବାକେ ପଡ଼ଲା ଗାଏକେ। ଯା ହଉ, ଭଲ୍ କାମ ଟିକେ ଏଇଟା ଗାଏକେ ପାଏନ୍ ଦେବାଟା। ଆମ ଗାଏ ତ ଅଛି ବୋଲେ ଦେବାକେ ପଡ଼ବା। ସେ ଭୁକେ ଶୋଷେ, ଆମେ ତ ଭୁକେ ଶୋଷେ ହେଲେ ଚଲବା ହେଲେ ଗାଏ ନାଇଁ ହେବାର ଅଛି। ପାଏନ୍ ପକେଇ ଦେବା, ଇଏ ପକେଇ ଦେବା ପାଣି। ଆଚ୍ଛା, ଇଆଡ଼େ କର। ପିଇ ନାଇଁ ପାରୁଛେ, ଟିକେ ଜାଗା ଛୋଟଟା ନା, ସେଥିର୍। ତ ଅଲରେଡ଼ି ମୁଇଁ ଗାଏକେ ପାଏନ୍ ଦେଇ ସାରନି, ଆଉ ଗାଏ ବି ପାଏନ୍ ପିଇ ସାରଲା, ତା ପେଟ୍ ଫୁଲ୍ ହେଇଗଲା ପରେ। ଏବେ ଯେନ୍ଟା କି ଧାନ୍ ବେନି ପକା ହେଇଛେ, ଏବେ ତାକେ ରାବମୁ ଏଛେନ୍, ଦେଖ ଏନ୍ତା। ତ ଭାଇମାନେ, ଅଲରେଡ଼ି ଦେଖ, ଆମର୍ ସିଆଡ଼େ ସବୁ ସାମାନ ଅଛେ ଇନେ କି ଆମେ ଖାଇବାର୍ କାଜି, ଭାତ ରାନ୍ଧବାର୍ କାଜି, ସିଆଡ଼େ ଗଞ୍ଜ ଖୁରି, ଯେତେ ଡେକ୍ଚି ପତର୍ ସବୁ ଅଛେ, କ୍ଲିୟର୍ କରି ସବୁ ଆଣିଛୁଁ। ତ ଦେଖମା ଚାଲ ଆଗକେ ଏନ୍ତା ସବୁ ହେବା କାମ୍। ତ ଗାଇସ୍, ଅଲରେଡ଼ି ମୁଇଁ ଗାଏକେ ପାଏନ୍ ପିଏଇ ସାରନି ଓ ଗାଏକେ ପାଏନ୍ ପିଆଲେ ବହୁତ ଖୁସି ଶାନ୍ତି ଲାଗଲା ପୁରା। ଗାଏ ସେ ହଉଛେ ଆମର୍ ମା, ଗାଏ ମାତା। ତ ବହୁତ ଜୋରରେ ଶୋଷ ହଉଛେ, ତାକେ ପିଏଇ ଦେନି। ଇଟା ହଉଛେ ଆମର୍ ଖଲାର ନଜାରା। ଚାଲ ଧାନ୍ ସିଝା ଦେଖମା। ତ ଭାଇମାନେ, ଦେଖୁଥିବ ଆମର୍ ନିଆଁ ଜଳି ସାରଲାନ, ଆମର୍ ଧାନ୍ ସିଝବା କାଜି କାଠ ବି ଲଗେଇ ଦେନୁ ଆମେ। ତ ଇଟାକେ ପାଖକେ ଟିକେ ମୁଇଁ ଜୁମ୍ କରି ଦେଖେଇଛେଁ, ଗୁଟେ ସାଇଡ୍ ଆଡ଼େ ଏଟା ଧାନ୍ ବସା ହେଇଛେ, ଯେନ୍ଟା କି ଧାନ୍ ଏଟା ଛାନା ହଉଛେ, ପାଣିରେ ଛାନି କରି ତାପରେ ରଖଲା ପରେ ସେଟାକେ ନେଇକରି ସିଝା ହେବା। ତ ମୁଇଁ ଏବେ ଛାନା ଛୁନି କରୁଛେଁ ଏଇଟା ବର୍ତ୍ତମାନ ଦେଖୁଥିବ। ଯଦି ମୋର୍ ଛାନବାର ଭିଡ଼ିଓ ଭଲ୍ ଲାଗଲେ ଗୁଟେ ଲାଇକ୍ କରିଦେବେ ଭାଇ, ଆଉ ପ୍ୟାରା ସା କମେଣ୍ଟ ବି କରିଦେବେ। ତ ଏନ୍ତା କିଛି ଆମର୍ ଛାନା ଛୁନି ଚାଲିଛେ। ତ ଦେଖମା ଚାଲ ଆଗକେ, ଭିଡ଼ିଓ ପୁରା ଇଣ୍ଟରେଷ୍ଟିଂ ହେବା ପୁରା। ତ ଭାଇମାନେ, ଦେଖୁଥିବେ, ଫାଇନାଲି ଆମେ ଇଟା ପାଣିରେ ଧାନ୍କେ ପୁରା ଛାନା ହେବା। ଏବେ ବର୍ତ୍ତମାନ ପୁରା ପାଣିରେ ଧାନ୍କେ ପୁରା କ୍ଲିନ୍ କରି ସଫା କରାହଉଛେ, ଯେନ୍ତା ଧାନ୍ ସିଝା ହେବାର୍ କାଜି। ତ ଯେତେ ପୋଲ୍ ମଇଲା ଡଷ୍ଟ ଥିବା ସବୁ ସେ ପାଣିରେ ରହିଯିବା, ଯେ ଛାନି କରି ଆମେ କ୍ଲିୟରଟାକେ ପୁରା ନେଇକରି ପାଏନ୍ ଦିଆ ହଉଛେ। ଦେଖ, ପୁରା ଫୁଲ୍ କରି ପାଏନ୍ ଦେଇକରି ପୁରା ଏବେ ଯେନ୍ଟା କି ପୁରା କ୍ଲିୟର ଦୁଇ ଚାରିଟା ପାଏନ୍ ଦେଇ ସାରଲା ପରେ ପୁରା ତାକେ ଛାନା ହେବା ଏବେ। ବର୍ତ୍ତମାନ ଏବେ କ୍ଲିୟର କରି ଛାନା ହେବା। ତ ଗାଇଜ୍, ପାଣିରେ ଛାନା ହେଇ ସାରଲା ପରେ, କ୍ଲିୟର ସଫା ହେଇ ସାରଲା ପରେ ଆଉ ଗୁଟେ ଜାଗାନେ ତାକେ ଖାଲି କରାହଉଛେ, ଯେନେ ସିଝା ହେବା ସେ ଜାଗାରେ। ତ ଇଟା ହଉଛେ ସେନ୍ତା ପ୍ରକାର କରାହେଇଛେ। ତ ଦେଖ, ଇ ଯେନ୍ ଗଏଞ୍ଜ ଅଛେ, ଇଟା ଦୁଇଟା ଗଏଞ୍ଜ, ଇଆଡ଼େ ଗୁଟେ ଲାଗିଛେ ଆଉ ସିଆଡ଼େ ଗୁଟେ ଲାଗିଛେ, ସେଟା ମଝିନେ ଖନ୍ଦା ଅଛେ। ତ ସେନେ ଦୁଇଠାନେ ପୁରା ଭର୍ତ୍ତି କରି ଭରଲା ପରେ ତାପରେ ଧାନ୍ ସିଝା ହେବା। ଏନ୍ତା ସବୁ ଚାଲିଛେ ଆର୍ ଆମର୍ ଦେଶୀ ଷ୍ଟାଇଲରେ ଧାନ୍ ସିଝା ଭାଇ ଇଟା। ତ ଗାଇଜ୍, ଅଲରେଡ଼ି ଦେଖୁଥିବେ, ମୁଇଁ ଘରକେ ପୁରା ଫଟାଫଟ ପଲେଇ ଆସିନି। ଆମର୍ ଖେତ୍ରୁ ସବୁ କାମ ସରେଇ କରି, ଧାନ୍ ମାନେ ପୁରା ଭରି ପୁରା ବସ୍ତାରେ ସବୁ ରେଡ଼ି କରିଦେଇ କରି, ପାଏନ୍ ଦୁହରେ ପୁରା ରେଡ଼ି ହେଇଗଲି। ମୁଇଁ ଘରକେ ଆସିକରି ଖାଲି ଫଟାଫଟ ଆସିକରି ମୁଇଁ ଏବେ ଡ୍ରେସ୍ ଚେଞ୍ଜ କରମି। ଆଉ ଡ୍ରେସ୍ ଚେଞ୍ଜ କଲା ପରେ ପୁରା ଫଟାଫଟ ବାଇକ୍ ଧରିକରି ବାହାରି କରି ଡାଇରେକ୍ଟ ସିଧା ଯିମି ଆମର୍ ହାଇସ୍କୁଲ ଫିଲ୍ଡ, ଯେନ୍ଟା ଏମରାମପୁରର ଯେନ୍ଟା ଦୁର୍ଗା ମାଧବ ହାଇସ୍କୁଲ, ଯେନ୍ଟା କଳାହାଣ୍ଡି ଉତ୍ସବ ଚାଲିଛେ। ତ ପୁରା ଲାଗି ରହ କଣ୍ଟିନ୍ୟୁ ଭିଡ଼ିଓ ନେ, ବହୁତ ଇଣ୍ଟରେଷ୍ଟିଂ ହେବା ଭିଡ଼ିଓ, ଭଲ୍ ଲାଗ୍ବା। ଚଲ ତାହେଲେ ଯିମା କଣ୍ଟିନ୍ୟୁ। ତ ଗାଇଜ୍, ମୁଇଁ ଡ୍ରେସ୍ ଫ୍ରେସ୍ ଆଉ ଜ୍ୟାକେଟ୍ ପିନ୍ଧିକରି ପୁରା ଫଟାଫଟ ରେଡ଼ି ହେଇଯାଇଛେଁ। ତ ଚାଲ, ଚାଲ ଯିମା, ମା ବାହାରୁଛେଁ, ଚାଲ କଣ୍ଟିନ୍ୟୁ। ତ ଗାଇଜ୍, ମୁଇଁ ଏବେ ପଲେଇ ଆଇଛେଁ ଆମର୍ ହେମନ୍ତ କାକାର ଗୁଦାମ। ତ ଦେଖୁଥିବେ, ମୁଇଁ ଜ୍ୟାକେଟ୍ ଫ୍ୟାକେଟ୍ ପିନ୍ଧିକରି ଫଟାଫଟ ରେଡ଼ି ହେଇଯାଇଛେଁ। ଏବେ ଯିମି ଡାଇରେକ୍ଟ ହାଇସ୍କୁଲ ଫିଲ୍ଡ, ସେନେ କଳାହାଣ୍ଡି ଉତ୍ସବ ଚାଲିଛେ। କୁନି କୁନି ଛୋଟ ଛୋଟ କଳାକାର ମାନେ ତାର୍ କଳା ପ୍ରଦର୍ଶନ ଦେଖାବେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଟିକେ କରବ। ପୁରା ଚାଲ କଣ୍ଟିନ୍ୟୁ। ଚାହେଲେ ମୋର୍ ବାଇକ୍ ଭଟାନେ ଅଛେ। ଇଟା ଆମର୍ ହେମନ୍ତ କାକାର ଗୁଦାମ ପୁରା ଏନ୍ତା ଅଛେ, କିଛି ନାଇଁ। କାକା ଦଉଛ ଗେଟ୍ ଲକ୍ କରବାଇ। ପୁରା ରାତି 6ଟା, 6:10 ହେଇଗଲା, ତାକର୍ ଦୁକାନ ଏନ୍ତା ଅଛେ ସବୁ କିଛି। ତ ଚାହେଲେ କଣ୍ଟିନ୍ୟୁ ଯିମା ଆମେ। ପଲଉଁ ଡାଇରେକ୍ଟ। ଇଟା ହଉଛେ ତାର୍ ସ୍କୁଟି। ଡାଇରେକ୍ଟ ମୁଇଁ ମୋର୍ ବାଇକ୍ ଷ୍ଟାର୍ଟ କରୁଛେଁ। ଷ୍ଟାର୍ଟ। ଏନ୍ତା ଅଛେ। ଚଲୋ କଣ୍ଟିନ୍ୟୁ ଯିମା ଏବେ ରାମପୁର। ତ ଗାଇଜ୍, ଦେଖୁଥିବେ, ଇଟା ମୁଇଁ ଗୁଟେ ଉପରେ ଅଛେଁ, ଯେନ୍ଟା କି ସିଡ଼ି ପାଉଚର ଯେନ୍ ପୁରା ସବକର୍ ଉପରେ ମୁଇଁ ନଜାରାରେ ଅଛେଁ। ତ ଆପଣମାନକେ ଏବେ ବ୍ଲଗ୍ ମାଧ୍ୟମରେ ଦେଖାମି, ବହୁତ ଇଣ୍ଟରେଷ୍ଟିଂ ହେବା ବ୍ଲଗ୍। ଆଜ୍ ଡ୍ୟାନ୍ସ ମାନେ ହେବା, ଛୋଟ ଛୋଟ କଳାକାର ଆଉ ବହୁତ କଳା ପ୍ରଦର୍ଶନ ହେବା। ଆମର୍ ହାଇସ୍କୁଲ ଫିଲ୍ଡ, ଦୁର୍ଗା ମାଧବ ହାଇସ୍କୁଲ ଯେନ୍ ଫିଲ୍ଡ ନେ ଅଛେ, ସେନେ ଆଜି କଳାହାଣ୍ଡି ଉତ୍ସବ ଚାଲିଛେ, 27ତମ କଳାହାଣ୍ଡି ଉତ୍ସବ। ବହୁତ ସାରା ଅଡ଼ିଏନ୍ସ। ତ ଗାଇଜ୍, ଆଜି ଜାଣା ବି ହେବା, ଆଜ୍ ବ୍ଲଗ୍ ମାଧ୍ୟମରେ ଦେଖମା। ଆଜ୍ ଭିଡ଼ିଓ ତ ବହୁତ ଇଣ୍ଟରେଷ୍ଟିଂ ଲାଗ୍ବା, ବଟ୍ ମୁଇଁ ବେଶୀ ଟାଇମ୍ ପତେ ରାମପୁରା ନାଇଁ ରହି ପାରେ, କାଏଁଯେ କି ମୁଇଁ ଆମ ଗାଁରୁ ଜଣେ ଲୋକ୍ ଆସିଛେଁ। ମତେ ରାତିରେ 12-1 ବଜେ ଯିବା ପ୍ରୋବ୍ଲେମ୍ ହେସି। ତ ମୁଇଁ ପ୍ରୋଗ୍ରାମ୍ ଷ୍ଟାର୍ଟ ହେଇକରି ଅଧା ଘଣ୍ଟା ଭିତରେ ହିଁ ପଲାମି। ତ ଯେତେ ଦେଖିଲେ ବି ଟିକେ କମ୍ ଦେଖିପାର, ବାକି ଭଲ୍ ଲାଗ୍ବା ଭିଡ଼ିଓ। ଯେତେ ଦେଖିଲେ ବି କଣ୍ଟିନ୍ୟୁ ଲାଗି ରହ, ଭଲ୍ ଲାଗ୍ବା ବାକି। ତ ଗାଇଜ୍, ଅଲରେଡ଼ି ମତେ ଟିକେ ବହୁତ ଲାଉଡ୍ ଶୁଭୁଥିଲା ବକ୍ସର, ହେଥିକାଇ ମୁଇଁ ଟିକେ ବାହାର ଆଡ଼େ ପଳେଇ ଆଇନି। ଇଟା ଦେଖୁଛ, ବଜାଜ ଲେଖା ହେଇଛେ। ତ ଇ ବଜାଜ ସୋରୁମରେ ମୁଇଁ ପଳେଇ ଆସିଛେଁ। ତ ଇଆଡ଼େ ସଟର୍ ମାନେ ବି ସବୁ ଅଫ୍ କରିଦେଲେନ, ଖାପି ଦେଇଛନ୍। ତ ମତେ ଟିକେ ଭୋକ୍ ବି ଜୋର୍ ଲାଗୁଛେ। ଏବେ ଯାଇକରି ଚାଉମିନ୍ ଗୁଟେ, ଚିକେନ୍ ଚାଉମିନ୍ ଗୁଟେ ପ୍ଲେଟ୍ ଖାଇମି। ତ ଆଗକେ ହେଥିକେ ଯିମି ଏବେ। ତ ଗଲା ବେଲେ ଦେଖମା କିନି ଏନ ସିନେରୀ ମାନେ କେନ୍ତା ଅଛେ, ନଜାରା ଟିକେ ଦେଖି ଦେଖମା। ତ ବହୁତ ଭଲ୍ ଲାଗୁଛେ ଆଉ ଥଣ୍ଡା ବି ବହୁତ ହଉଛେ ଜବର ପୁରା। ଶୀତ୍ କହେଲେ ନି ସରେ ରେ ଭାଇ, ଯେନ୍ତା ଲାଗୁଛେ ଯେ ନାଇଁ କହନା। ହେଲେ ବି ଆମକେ ବ୍ଲଗ୍ ବନାବାକେ ପଡୁଛେ, କାଏଁ ଯେ ଆମ କାମ୍ ତ ହେନା ବ୍ଲଗ୍ ବନାମା। ତ ଚାହେଲେ ଯିମା, ଖାଇବାର୍ ନେ ଦେଖମା, କଣ୍ଟିନ୍ୟୁ ଲାଗି ରହ। ତ ଗାଇଜ୍, ମୁଇଁ ବର୍ତ୍ତମାନ ଏବେ ଯାଉଛେଁ ଲଜ୍ ପାଖକେ ଚାଲି ଚାଲି। ମୋର୍ ସାମ୍ନାରେ ଦୁଇଟା ପିଲା ବି ଯାଉଛନ୍ ବୋଧେ, କେନ୍କେ ଯାଉଛନ୍ ତ ନାଇଁ ଜାନେ, ସେ ସାଇଡ୍ ହେଇଗଲେ। ତ ମୁଇଁ ଏବେ ବର୍ତ୍ତମାନ ଯାଉଛେଁ ଚାଉମିନ୍ ଖାଇ। ତ ଗାଇଜ୍, ଏବେ ତ କଳାହାଣ୍ଡି ଉତ୍ସବ ପ୍ରୋଗ୍ରାମଟା ଜଷ୍ଟ ଷ୍ଟାର୍ଟ ହେଇଛେ। ମୁଇଁ ଏବେ ଚାଲି ଚାଲି ବଉଛେଁ। ବର୍ତ୍ତମାନ ରାମପୁର ବ୍ୟାଙ୍କ ରାସ୍ତାରୁ ଯାଇକରି କଳା ମନ୍ଦିର ଛକ୍ ରାସ୍ତାରୁ ମୁଇଁ ଯାଉଛେଁ ଚାଉମିନ୍ ସେଣ୍ଟରକେ। ମତେ ବହୁତ ଜୋରରେ ଭୋକ ହଉଛେ, ତ ମୁଇଁ ଯାଇକରି ଗୁଟେ ପ୍ଲେଟ୍ ପୁରା ମୋଟା ଫୁଲ୍ ପ୍ଲେଟ୍ ଗୁଟେ ପାରା ଚିକେନ୍ ଚାଉମିନ୍ ପୁରା ଠୁକି ଦେଇକରି ପଲେଇ ଆସ୍ମି ଡାଇରେକ୍ଟ। ତାପରେ ଦେଖମା ଆମେ କଳାହାଣ୍ଡି ଉତ୍ସବ, ମସ୍ତ ଲାଗ୍ବା, ଲାଗି ରହ କଣ୍ଟିନ୍ୟୁ। ତ ଗାଇଜ୍, ଫାଇନାଲି ମତେ ମିଲିଗଲା ଏବେ ଚିକେନ୍ ଚାଉମିନ୍। ତ ଚାଉମିନ୍ ପୁରା ମିଲି ଯାଇଛେ, ଆଉ ମୁଇଁ ଖାଇ ଖୁଆ କରି ରେଡ଼ି ହେଇକରି ବାହାରିମି। ଦେଖୁଥିବେ, ଇଟା ରାସ୍ତା ଟିକେ ଦେଖି ସାରଲା ପରେ ଦେଖ, ଚାଉମିନ୍ ଗୁଟେ ପ୍ଲେଟ୍ ପୁରା ଫୁଲ୍ ପ୍ଲେଟ୍। ଏବେ ପୁରା ମନ୍ ଭର୍ତ୍ତି ଲାଗ୍ବା, ବହୁତ ଭୋକ୍ ଲାଗୁଥିଲା। ଖାଇ ସାରଲା ପରେ କଣ୍ଟିନ୍ୟୁ ଯିମା କଳାହାଣ୍ଡି ଉତ୍ସବକେ। ତ ଭାଇମାନେ, ଏବେ ମୁଇଁ ଚାଉମିନ୍ ପୁରା ଗୁଟେ ପ୍ଲେଟ୍ ଖାଇ ସାରନି ନା, ଆଉ ଭଲ୍ ଲାଗଲା ବହୁତ, ଦିଲ୍ ଖୁସ୍ ହେଇଗଲା, ମନ୍ ଶାନ୍ତି ହେଲା, ପୁରା ଦିଲ୍ ବି ଗାର୍ଡେନ୍ ଗାର୍ଡେନ୍ ହେଇଗଲା। ଏବେ କଣ୍ଟିନ୍ୟୁ ଯିମା ଏବେ କଳାହାଣ୍ଡି ଉତ୍ସବକେ, ଆଉ ଦେଖମା ହେନେ କେତେ ସାରା ମଜା ଲାଗ୍ବା, ମସ୍ତି ଲାଗ୍ବା। ଚାଲ ତ କଣ୍ଟିନ୍ୟୁ। ତ ଭାଇମାନେ, ଦେଖ, ଆଗ୍କେ ସାମ୍ନାକେ କଳାହାଣ୍ଡି ଉତ୍ସବଟା ପୁରା ଷ୍ଟାର୍ଟ ହେଇଯାଇଛେ ଆଉ ଜବରଦସ୍ତ ଲାଗୁଛେ, ଏକ ନମ୍ବର। କେତେ ସାରା ଅଡ଼ିଏନ୍ସ, ଦର୍ଶକମାନେ ପୁରା ଭରି ଯାଇଛନ୍। ଦେଖ, ଆମର ଚୁନି ଚୁନି କଳାକାରମାନେ ବି ପ୍ରଦର୍ଶନ କରାବେ ଯାଉଛନ୍। ଇଟା ଆମର ଯେନ୍ଟା କି ବହୁତ ସାରା ଅଡ଼ିଏନ୍ସ ଆଇଛ, ବହୁତ ସାରା ମଜା ମସ୍ତି ହଉଛେ। ଚାଟ୍ centre, chowmein centre, fast food, ବହୁତ କିଛି ଜିନିଷ୍ ହେଇଛେ। ମୁଇଁ ତ ସିଆଡ଼େ ନାଇଁ ଯିବାର୍ ବର୍ତ୍ତମାନ, କେତେବେଲେ ଦେଇକରି ଦେଖେଇଦେମି। ବାକି ବହୁତ ସାରା ବଢ଼ିଆ ଜିନିଷ୍ ମାନେ ଆସିଛେ। ଆଉ କଳାହାଣ୍ଡି ଉତ୍ସବ ଗୁଟେ ବରଷ ପରା ପରେ ଇ ଜିନିଷ୍ ଆଇସି, ବହୁତ ମସ୍ତ ଲାଗ୍ସି। ଖାସ୍ କରି ଆମର୍ କଳା ଗୁଟେ ସଂସ୍କୃତି, ଆମର୍ କଳା ଗୁଟେ, ଆମର୍ ଯେନ୍ କଳାହାଣ୍ଡି ଗୁଟେ ଆମର୍ ପୁରା କଳାକାରର ଯେନ୍ଟା କି ପୁରା ଗନ୍ତାଘର, ଯେନ୍ଟା କି ବହୁତ ସାରା ଇନେ ବହୁତ ମାନେ ବହୁତ ସାରା କଳା ପ୍ରଦର୍ଶନ କରସନ୍ ବୋଲେ ବହୁତ ସାରା କଳା ମାନେ ବାହାରିସି ଏଠାରେ। ତ ଦେଖମା ଆଜି ବହୁତ ସାରା ମସ୍ତି ଲାଗ୍ବା, ମଜା ଲାଗ୍ବା। ଭିଡ଼ିଓ ତ ଭାଇ ବହୁତ ଲାଗ୍ବା ଭାଇ। ଗୁଟେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ପୁରା ଦବେଇ କରି ଦେଇଥିବ। ଆଗ୍କେ ଆର୍ ଏନ୍ତା ଏନ୍ତା ବଢ଼ିଆ ଭିଡ଼ିଓ ମାନେ ମତେ ମୋଟିଭେଟ୍ କର ଭାଇ, ବହୁତ ସାରା ମେହନତ କରୁଛେ ଆପଣଙ୍କର ଭାଇ। ତ ମତେ ଟିକେ ମୋଟିଭେଟ୍ କର, ଯେନ୍ତା କି ଆଉ ଟିକେ ଏନ୍ତା କଣ୍ଟେଣ୍ଟ ଭଲ୍ ଭଲ୍ଟା ବନାବାକେ ମତେ ଟିକେ ମନ୍ ଲାଗ୍ବା। ନେଇ ମୋଟିଭେଟ୍ କଲେ ବି ତ ମୁଇଁ ବନାମି, ମୋର୍ କାମ୍ ହେ, ମୁଇଁ ବ୍ଲଗ୍ ତ ଆପଣ ଜରିଆରେ ମୁଇଁ ବ୍ଲଗ୍ ପହଞ୍ଚାମି ହିଁ ପହଞ୍ଚାମି। Thank you ବେଟା, ବହୁତ ବଢ଼ିଆ, ଅତି ସୁନ୍ଦର ବେଟା, ବାହ ଜବାବ, ଲାଜବାବ, ବହୁତ ବଢ଼ିଆ। ଅନୁରୋଧ ରଖିବି, ଯେନ୍ ମାଟିରେ ଆମେ ସମସ୍ତେ ଦଣ୍ଡାୟମାନ ଅଛୁଁ, ସେ ଶିଳ୍ପୀମାନଙ୍କୁ ସୁଦୂର ଭୁବନେଶ୍ୱରରୁ ଆସିଥିବା କଳାକାରମାନେ ପରିବେଷଣ କରିବେ ଓଡ଼ିଶୀ ନୃତ୍ୟ। ଅନୁରୋଧ କରିବି, ଜୟପ୍ରକାଶ ମଞ୍ଚକୁ ନିମନ୍ତ୍ରଣ କରିବି ସମସ୍ତ ଶିଳ୍ପୀ। ମାଇଲା ଜଳ, ଜଳ କେନେ ଦିବର ଗଣରେ ମାଇଲା ଜଳ। ଏ ତିକି ତାକି ତା, ତିକି ତାକି ତା, ତିକି ତାକି ତା। କିନା କିନି କିନି ଚା, କିନି ଚା, କିନି କିନି ଚା। କେନ୍ତା ଲାଗଲା? ତାଳି ବଜେଇ ମାରିଲା ଯେ। ଲାଜବାବ, ବହୁତ ବଢ଼ିଆ, ଅତି ସୁନ୍ଦର। ବର୍ତ୍ତମାନ ଆପଣମାନକେ ପଶ୍ଚିମ ଓଡ଼ିଶା ନୁହେଁ ଆଜ୍ଞା, ଆପଣମାନକେ ନେଇଯିବି ପୁରୀ ମାନକେ। ପୁରୀ ନୃତ୍ୟ, ଯେନ୍ଟା ଗୋଟିପୁଅ ନୃତ୍ୟ ନେଇକରି ଆସବେ, ଇତିହାସ କହବାର୍ ଲାଗି ମୋର୍ ପାଖେ ସମୟ ନାଇଁ। ଜୋରଦାର ତାଲି ବାଜିବା ସ୍ୱାଗତ କରମା। ଗୋଟିପୁଅ ନୃତ୍ୟ ପରିବେଷଣ କରିବା ପାଇଁ ଅନୁରୋଧ କରିବି, ସୁଦୂର ପୁରୀରୁ ଆସିଥିବା ଶିଳ୍ପୀମାନେ ପରିବେଷଣ କରିବେ ଗୋଟିପୁଅ। ଭାଇ, ଭାଇ, ଯେନ୍ ମଜା ମସ୍ତି ଲାଗୁଛେ ଯେ କହେଲେ ନି ସରେ ଭାଇ। ଖାସ୍ କରି ଯେନ୍ ଏଙ୍କର ଭାଇ ନିକେ, ତାକର୍ ଗୁଟେ ମଧୁର ସ୍ୱର ଅଛେ, ଯେନ୍ଟା କି ଏଙ୍କରିଂ ଯେନ୍ତା କରୁଛନ୍ କିନି, ପୁରା ସେନେ ଏକା ଲୋକ୍ ମନମୁଗ୍ଧ ହେଇଯିବା ଏଙ୍କରିଂରେ। ମୁଇଁ ଫିଦା। ଗଲା ଥର କଳାହାଣ୍ଡି ଉତ୍ସବର ଭିଡିଓ ବି ମୁଇଁ ଅପଲୋଡ୍ କରିଛେ, କେତେ ସୁନ୍ଦର ଗୀତ୍ ଗାଉଥିଲେ ଲାଇଭ୍ ଷ୍ଟେଜ୍ ପରଫରମାନ୍ସରେ। ତ ଇଥର ବି ହେତେ ଟାଇମ୍ ପତେ ତ ମୁଇଁ ରହିପାରମି କି ନି କହି ନି ପାରେ। ଆଗକେ ତାକର୍ ଆର୍ ବଢ଼ିଆ ବଢ଼ିଆ ପରଫରମାନ୍ସ ଦେଖବାକେ ମିଲବା। ଯଦି ମାଫ୍ କରବ ମତେ, ମୁଇଁ ଲାଷ୍ଟ ପତେ ନାଇଁ ରହିପାରଲେ ବି। ତ ଗାଇଜ୍, ଅଲରେଡ଼ି ଦେଖୁଥିବେ ମୋର୍ ପଛ୍ ଆଡ଼େ କେନ୍ତା ବଢ଼ିଆ ବଢ଼ିଆ ବାଇକ୍ ଅଛେ, କେତେ ସାରା ଅଡିଏନ୍ସ ମାନେ ଅଛନ୍। ପୁରା ବହୁତ ମସ୍ତ ଲାଗୁଛେ ପ୍ରୋଗ୍ରାମ। ଆଉ ଡିଜେ ବକ୍ସ ବି ତ ପୁରା ଖତରନାକ ଆବାଜ ଦଉଛେ, ପୁରା କିଛି ଆବାଜ ବୁଝି ସୁଝି ନାଇଁ ହେବା। ମୁଇଁ ମୋର୍ କପିରାଇଟ୍ କାଜେ ମୁଇଁ ମୋର୍ ବ୍ୟାକଗ୍ରାଉଣ୍ଡ ଟିକେ ରିମୁଭ୍ କରୁଛେଁ, ସରି ଦିଲ୍ ସେ। ପଥରେ ସୁଦୂର ପୁରୀରୁ ଆସିଥିବା ଶିଳ୍ପୀମାନେ ଗୋଟିପୁଅ ନୃତ୍ୟ। କଳାହାଣ୍ଡି ଉତ୍ସବ ତ ଏବେ ଷ୍ଟାର୍ଟ ହେଇଛେ। ବର୍ତ୍ତମାନ ଫିନାଲ କେ ଲିଏ ମୁଇଁ ଘରକେ ଯିମି ନା, ବୋରିଂ ବି ଲାଗୁଛେ, ଏତେ ବି ଖାସ୍ ନାଇଁ ଲାଗ୍ବାର। ଏବେ ପଲାମି। ତ ଏବେ ଆମେ ଯାଉଛୁ ବର୍ତ୍ତମାନ। ତ ମୁଇଁ ଏବେ ଡାଇରେକ୍ଟ ଫାଇନାଲି ଘରକେ ବାହାରୁଛେଁ। ତ ଗାଇଜ୍, ଫାଇନାଲି ଏବେ ମୁଇଁ ଘରକେ ଯିବାକେ ସିଧା ବାହାରୁଛେଁ। ଏବେ ରାତିରେ 10:30ଟା ହେଇଯାଇଛେ। ତ ମତେ ଏକଲା ଅଛେ, ମୁଇଁ ଘରେ ଲୋକ ହେଇଛେ, ବାହାରକେ ଯାଉଛେ। କଳାହାଣ୍ଡି ଉତ୍ସବ ତ ଏବେ ଷ୍ଟାର୍ଟ ହେଇଛେ, ଅଧା ଘଣ୍ଟା ଘଣ୍ଟେ ହେଇଛେ, ବେଶୀ ପୁରା ତ ଭଲ୍ ଭଲ୍ ଜିନିଷ ତାଙ୍କର ସରି ଯାଇଛେ, ମୁଇଁ କିଛି ବେଶୀ ଜିନିଷ ଦେଖେଇ ନାଇଁ ପାରମି। ତ ଆଗକେ ଏନ୍ତା ଭଲ୍ ଭିଡିଓ ମାନେ ଆଏବା। ତ ଯାଉଛେ ମୋର୍ ବାଇକ୍ ପାଖକେ, ବାଇକ୍। ତ ଇନୁ ଟିକେ ଆଗକେ ଗଲା ପରେ ମୋର୍ ବାଇକ୍ ଅଛେ, ବାର ଲାଇଟ୍ ମାନେ ଦେଖୁଥିବେ ସାମ୍ନାରେ ଏଟା ଜଲୁଛେ, କେତେ ଲାଇଟିଂ ଅଛି ପୁରା। ଏଟା ପ୍ୟାସନ୍ ପ୍ରୋ ଯେନ୍ଟା ଏବେ ଇଆଡ଼େ ଦେଖେଇଥିଲି, ଇଆଡ଼େ କ୍ଲିୟର କରି ଦେଖେଇ ଦଉଛେ। ଏଟା ଯେନ୍ଟା ମୋର୍ ବାଇକ୍, ମୋର୍ ହିରୋ ପ୍ୟାସନ୍ ପ୍ରୋ ବାଇକ୍, ମୋର୍ ହେଲିକପ୍ଟର ଇଟା। ଇଟା ବେଷ୍ଟ ବାଇକ୍। ନୁ ବି କମ୍ ନିସି ମୋର୍ ବାଇକ୍। ହେଲେ ମୋର୍ ଗାଡ଼ି ଷ୍ଟାର୍ଟ କରୁଛେ। ପୁରା ଷ୍ଟାର୍ଟ କଲି, ଚାବି ଅନ୍ କଲି, ଏବେ ସିଧା ବାହାରିମି। ତ ଗାଇଜ୍, ଏବେ ମୁଇଁ ଫାଇନାଲି ରାମପୁରରୁ ଘରକେ ବାହାରିମି। ରାମପୁରରୁ ଘରକେ ଗଲା ବେଳକେ ଯେତେ ବି ବଢ଼ିଆ ବଢ଼ିଆ ସିନେରୀ ନଜାରା ପଡ଼ବା, ପୁରା ସିନେମେଟିକ୍ ସଟ୍ରେ ପୁରା ମୁଇଁ ବାଇକ୍ ଚଲେଇ ଚଲେଇ ଦେଖେଇ କରି ନେମି। ତ ହେନ ମଜା ଦେଖମା, ଉପଭୋଗ କର୍ମା, ଆଉ ଘରକେ ଗଲା ପରେ ବି ଦେଖମା ଆମ ଗାଁର ରାସ୍ତାଘାଟ କେନ୍ତା ଅଛେ କାଣା। ଚାଲ କଣ୍ଟିନ୍ୟୁ ଚାଲେ। ଏବେ ତ ପ୍ରୋଗ୍ରାମ୍ ବି ଏଣ୍ଡ ହେଇଯାଇଛେ, ପ୍ରୋଗ୍ରାମ୍ ମୋର୍ କାଜେ ଏଣ୍ଡ ହେଇଯାଇଛେ, ତ ପ୍ରୋଗ୍ରାମ୍ ଚାଲୁଛେ। ତ ଭାଇମାନେ, ଫାଇନାଲି ମୁଇଁ ଜଗନ୍ନାଥ ହୋଟେଲକେ ପଲେଇ ଆସ୍ଲି। କିନି ମତେ ଘରେ ବି କହୁଥିଲେ କିନି ସେ ଆଜି କାଣା ଗୁଟେ ଆଣିକରି ଆସବ କହୁଥିଲେ, ତ ମୁଇଁ ନାନ୍ ତିନି ପିସ୍ ଧରିକରି ଯିମି। ତ ଏବେ ମୁଇଁ ଅର୍ଡ଼ର କରିଦେଇଛେଁ, ପ୍ୟାକେଟ୍ ବାନ୍ଧି କରି ଦଉଛେଁ। ଏଟା ଦେଖୁଛନ୍ ନାନ୍, ହେଟା ମୋରଟା ଯେନ୍ଟା କି ତିନି ପିସ୍ ଅଛି। ତ ହେଇ ନାନ୍କେ ମୁଇଁ ଏବେ ବର୍ତ୍ତମାନ ଇଏ ଜରିରେ ପ୍ୟାକିଂ କରିଦେଲି, ଆଉ ଧରିକରି ଏବେ ସିଧା ସିଧା ଯିମି, ଚାବି ଦଉଛେ ଘରକେ। ତ ଏଇଟା ହଉଛେ ଜଗନ୍ନାଥ ହୋଟେଲର ବାହାରର ନଜାରା। ଏଟା ବାଇକ୍ ମାନେ ଅଛେ ଯେନ୍ଟା ସାମନାରେ ଦେଖୁଥିବେ। ତ ଇଆଡ଼େ ବି ଅଛେ ଏନ୍ତା। ତ ବର୍ତ୍ତମାନ ଏବେ ମୁଇଁ ଯିମି। ଆଉ ଦେଖ, ରାତିରେ କେତେ ଭିଡ଼ ଅଛେ ରାସ୍ତା ପୁରା। କଳାହାଣ୍ଡି ଉତ୍ସବ କାଜେ ବହୁତ ସାରା ଲୋକମାନେ ଆଇଛନ୍। ତ ଏନ୍ତା ତ କିଛି ନଜାରା ଥିଲା ରାତିରେ ନେକ୍ସଟ ଦିନ, ଆଉ କାଣା। ତ ଗାଇଜ୍, ଫାଇନାଲି ମୁଇଁ ଆମର୍ ଗାଁକେ ପଲେଇ ଆସ୍ନି କଳାହାଣ୍ଡି ଉତ୍ସବ ଦେଖିକରି। ଇଟା ହଉଛେ ଆମର୍ ଗାଁର ନଜାରା। ସାମନାରେ ଦେଖ, ଏନ୍ତା କିଛି ଅଛେ ଅନ୍ଧାର ଦୃଶ୍ୟ, ଲାଇଟ୍ ମାନେ ବି ଜଲୁଛେ। ସିଆଡ଼େ ଦେଖ, ଆମର୍ 407 ଗୁଟେ ଅଛେ ପିକଅପ୍, ଯେନ୍ଟା ଆମ କାକା ଘର୍ 407। ତାହେଲେ ଘରକେ ଯିମା, ତାହେଲେ ଘରର୍ ନଜାରା ଦେଖମା। ତ ଗାଇଜ୍, ଅଲରେଡ଼ି ମୁଇଁ ରାମପୁର ନୁ ପଲେଇ ଆସ୍ନି, ଆଉ କଳାହାଣ୍ଡି ଉତ୍ସବ ଦେଖନୁ, ବହୁତ ଭଲ୍ ଲାଗଲା, ମଜା ମସ୍ତି ହେଲା ପୁରା। ଆଉ ହେନେ ସାଙ୍ଗମାନଙ୍କର ସାଙ୍ଗେ ବି ମିଟ୍ କରିଥିନୁ, ବଢ଼ିଆ ଲାଗଲା। ତ ଆପଣମାନକେ ଯଦି ଭଲ୍ ଲାଗିଥିଲେ ଗୁଟେ like, share, comment and subscribe କରବେ, ଆଉ ପାଖେ ଥିବା ବେଲ୍ ଆଇକନ୍ ବଜେଇକି ଅଲ୍ ନୋଟିଫିକେସନ୍ ଚିହ୍ନଟେ ଅନ୍ କରବେ, ମୁଇଁ ଯେନ୍ଟା ନୂଆ ଭିଡ଼ିଓ ମାନେ ଅପଲୋଡ଼ କରେ ପହଲା ଆପଣ ପାଖକେ ଯାଇ ପାରବା। ତ ଡେରି ନାଇଁ କରମୁ, ଆର୍ କାଣା କହେମି ଆଉ, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଇ, love you all, thank you all.